quiet for too long. I'm at one, and I've been silent for too long. Hello guys, welcome to my new vlog. ଆଜି ଯାଉଛୁ ଆମେ ପପଙ୍ଗା ପାହାଡ଼, ଯେନ୍ଟାକି ଆମର ବୀର ସୁରେନ୍ଦ୍ର ସାଏର ଗୁମ୍ଫା ସେନ ଅଛେ, ଯାତ୍ରା ବି ସେନ ହଉଛେ। ତାହେଲେ ବହୁତ ମଜା କର୍ମା। ଆର୍ ସେନ କାଣା କାଣା ସବୁ ଜିନିଷ୍ ଅଛେ ଯେ ସବୁ ଦେଖମା। ଯଦି ଭଲ୍ ଲାଗ୍ବା ଭିଡ଼ିଓ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। କେନ୍ତା ଲାଗୁଛେ? ଟିକେଟ୍ କଟା ହଉଛେ କାଁ? ଓ ପ୍ରଶାନ୍ତ, କାଁ ଟିକେଟ୍ କାଁ ଏଟା? ଟିକେଟ୍ କାଟୁଛନ୍ ଏଟା। ପାର୍କିଂରେ ଆମେ ଗାଡ଼ି ରଖଲୁ, ଏଟା ଯାଉଛୁଁ ଏଟା। ଦେଖ, ଏଟା ଆମର ୱାଟର ମ୍ୟାନ୍, ଏଟା ପାନି ଧରେଇ ଦେଇଛୁଁ ଏଟା। ଆର୍ ପାନି ଏଟା ନେଇକରି ଯିବେ। ଡ୍ରାଇଭର। ଆମର ଡ୍ରାଇଭର ବି ଆର୍ ୱାଟର ମ୍ୟାନ୍ ବି। ପାନି ଧରିଥିବେ, ବାଟେ ଆମକୁ ପିଆବେ ପାନି ନା। ହଁ। ସୁସ୍ ଲାଗଲେ ସବକୁ ଟିକେ ଟିକେ ଦେମା, ସବକୁ ଟିକେ ଟିକେ ଦେମା ଟିକେ ଟିକେ। ହଁ, ହଁ। ଆର୍ ତମେ ନାଇଁ ପିଇବ, ଖାଲି ଆମେ ପିଇମୁ, ଓକେ? ହଁ। କେନ୍ତା ଲାଗୁଛେ ଆସିକରି? ଏକ ନମ୍ବର ଭାଇ। ପାହାଡ଼, କେନ୍ ପାହାଡ଼କେ ଚଢ଼ମା ଏଇଟା? କେନ୍ ପାହାଡ଼କେ ଚଢ଼ମା? ଏଇ ପାହାଡ଼, ଏଇ ପାହାଡ଼। ହ୍ୟାଲୋ। ପାହାଡ଼ରେ କିଛି ଗଛ ବୁଛା କିଛି ନାଇଁ, ମରିଗଲାନ ଭଳି ଲାଗୁଛେ। ହଉ ଅନନ୍ତ, କେନ୍ତା ଭଲ୍? ଚଢ଼ି ପାରବୁ ତ ପାହାଡ଼କେ? ବାଟେ ଫ୍ଲାଟ୍ ହେଇଗଲା, ବାଟେ ଫ୍ଲାଟ୍ ହେଇଗଲା। ଚଲା। ପାନି ମାନେ ଧରୁଛନ୍ ଏଟା ଯିବାର୍ ଲାଗି। ପାନି ପୁନା ସବେ ଭରି ଦେଇଛ, ହେଲା? ଭର, ଭର, ପାନି ପୁନା ଭର। ବୋତଲ ଦେବି ଆର୍ ଟାଙ୍କି ଦେବି। ଆଉ ଆସିକରି କେନ୍ତା ଲାଗୁଛେ ରବି? ବହୁତ ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ଆଇସ୍କ୍ରିମ୍ କେ ପଇସା କେତେ ଲାଗା? ସମୁଦା। ଆରେ ବାବା। ଦେଖୁନ୍ ଏଟା କେତେ ଭିଡ଼ର ଲାଗି ମାନେ ସାଇଡ୍ ଆଉଟ୍ ଏଟା ଯାଉଛୁ। ବଣ୍ଟି। ହାଇ। ଦେଖୁନ୍ କେତେ ଭିଡ଼ ଏଟା। ସାଇଡ୍ ଆଉଟ୍ ଅଲଗା ଆଡ଼େ ଗୋଟେ ରାସ୍ତାରେ ଯାଉଛୁ ଏଟା ଆମେ। ପଥର ମାନେ। ସେଠି ପଡ଼ିଲେ ପୁରା ଜୀବନ ପଲାବା। ଆଉ ଜଗା, ଆସିକରି କେନ୍ତା ଲାଗୁଛେ ତାଙ୍କେ? ଇଆଡ଼େ ଦେଖ। ଏକ ନମ୍ବର। ଆଉ ବୁଲୁ କେନ୍ତା ଲାଗୁଛେ? ହଁ, ଏଟା ଦେଖବ। ଦେଖ, ଝାଲ ଆମର ଡ୍ରାଇଭର କେ ଏଟା। ବହୁତ ବାବରେ, ବାବରେ, କଥା ଭାଇ, ବହୁତ ଝାଲ। ବାବରେ। ଦେଖ, ଗୁଟେ କାହାକେ ଧରେଇ ଦିଅ। ଏଟା ଆମର ପିଲାମାନେ ଅଥା ହେଇଗଲେ ଯେ ଏଟା ଆସିକରି ବସିଛନ୍ ଏଟା। ବହୁତ ଅଥା ଲାଗଲା ହୋ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଭଲ୍ ତ ଲାଗୁଛେ ଯେ ହଇରାଣ ବହୁତ ଲାଗୁଛେ। ଆଉ ଗୁଡୁ, କେନ୍ତା ଲାଗୁଛେ ଆସିକରି? ବହୁତ ବଢିଆ ଲାଗୁଛେ, ଝାଲ ତରବୁଜ କେତେବେଲେ ଖାମା? ତରବୁଜ କେତେବେଲେ ଖାମା? ଏଟା ଆମେ ଅଧା ଧରି ହାତ ଏଟା ହେଇଛୁଁ ଏଟା, ଦେଖିପାରୁଥିବେ ଜଙ୍ଗଲ ଏଟା କିଛି। ଆଗକେ ଦେଖୁନ୍ ଏଟା। ଯେ ବଦମାସ କଲା ସେଟାକେ ପିଟ। ପୂଜା ସରିଗଲା ନା ଆଜ୍ଞା? ହଁ, ପୁରା ବନ୍ଧ ଖୁଲେ ଛିଙ୍ଗଲେଇ ନିଅ। ଆଜ୍ଞା, ପୂଜା ସରିଗଲା ନା ପୁରା? ହଁ, ସରିଗଲା। ପାର୍ଟି ବାଲେ ଏଟା ଆସିଗଲେ, ପାନି ପୁନା ଧରି କରି। ଫିକ, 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 ପାନି ଫିକ। ଏ ଭଞ୍ଜା ଫିକ। ଏଟା ଉପରକେ ଆସ, ଉପରକେ ଆସ, ଉପରକେ ଆସ। ତରବୁଜ ଆମେ ଏଟା ଖାମା ଇନ। ତରବୁଜ ପାର୍ଟି ଚାଲିଛେ ଏଇଟା ଇହାଦେ। ଦେଖ ତ, ଆମର ପିଲାମାନଙ୍କୁ ଦେଖ ଏଇଟା। ଯିଏ ଯେନ୍ତା ଖାଇ ପାରଲା ଏଇଟା, ନାଇଁ? ବୁଦ୍ଧି ଲଗାଲେ ହେନ୍ତା ହେସି, ବୁଝିଲୁ? ତରବୁଜ ପାର୍ଟି ଏଇଟା। ଦେଖ ତ ଏଇଟା ଜୁଇପାଲି ପିଲାମାନଙ୍କୁ। ଗଲା, ପଡ଼ିଗଲା। ଜୁଇପାଲି ଲେଜେଣ୍ଡ ଏଇଟା କେନ୍ତା ଖାଉଛେ ଦେଖ। ଜୁଇପାଲି ବଡ଼ ଏଇଟା। ହେ, ହେନ୍ତା ଖାଇବ। ତ କେନ୍ତା ଲାଗୁଛେ, କେନ୍ତା ଲାଗୁଛେ? ଏ, ପଡ଼ଲେ, ପଡ଼ଲେ। ଭଲତେ, ଭଲତେ ଯାଅ, ଭଲତେ ଯାଅ। କେନ୍ତା ଭିଡ଼, କେନ୍ତା ହଉଛେ, କେନ୍ତା ଆଉଛନ୍ ଦେଖୁଥିବେ। କେନ୍ତା ଆଉଛନ୍, ପୁରା ସିଧା ରାସ୍ତା ପୁରା ଏନ୍ତା ଅଛି। ପୁରା ହିଟି ପୁରା ଏନ୍ତା ପୁରା ରାସ୍ତାଟା ହେଇଛି। ଚାଲ ଆର୍ ଉପରକେ ଯିମା। ଆଉ ଇ ଅଛେ ରାସ୍ତା ଆଗକେ। ଆଉ ଦୁଇଟା ପାହାଡ଼ ଯିବାର ଅଛେ ଖାଲି ଇହାଦେ ଆଗକେ। ଚલો ଆଗକେ ଯିମା, ଯିମା, ଚାଲ। ଦେଖ, ଦେଖ, ଦେଖିକରି, ଦେଖିକରି। ପୁରା କେନ୍ତା ରାସ୍ତା ଏଇଟା ଅଛି। ଦେଖି, ଆମର ବଣ୍ଟି ଦୋସ୍ତ ଆଗ ପଲେଇ ଆଇଛନ୍ ଏଇଟା। କେନ୍ତା ଲାଗୁଛେ? ବହୁତ ଭିଉ କେନ୍ତା ଦିଶୁଛେ ଦେଖ, ପାହାଡ଼ ଉପରେ ଏଇଟା ଅଛି। ସେ ଆଉ ଗୋଟେ ପାହାଡ଼ ଯେନ୍ ଦିଶୁଛେ, ସେ ପାହାଡ଼ରୁ ଏଇ ପାହାଡ଼କେ ଏଇଟା ଆସୁଛେ। ଆଉ ଦୁଇଟା ପାହାଡ଼ ଯିବାର ଅଛି ତାହେଲେ। ଦେଖିପାରୁଛ କେନ୍ତା ଆଉଛନ୍ ଦେଖ। ଆମର ଦିଲୀପ କଥା। ଜିତୁ! ଆରେ! ଓ, ଇଆଡ଼େ ଦେଖ। 3 ନମ୍ବର ପର୍ବତରେ ଏଇଟା। ଯଦି ଭିଡ଼ିଓ ଭଲ୍ ଲାଗବା ଲାଇକ୍ କରବେ, ସେୟାର କରବେ, ପପଙ୍ଗା ପାହାଡ଼ ଆବାର ଅଛେ, ତ ଏନ୍ତା ମେହନତ କରବା। କରବା। ଆରୁ ଏକଲା ନାଇଁ ଆବ, ପୁରା ଗ୍ୟାଙ୍ଗ, ପୁରା ପିଲାମାନଙ୍କର ସାଙ୍ଗେ ପୁରା ଆସ, ବହୁତ ମଜା ଲାଗବା। ଦେଖୁଥିବେ କେନ୍ତା ଭିଉ କେନ୍ତା ଦିଶୁଛେ, ଦେଖୁନ୍ ଏଇଟା। ହଁ, ଦେଖ, ଲୋକମାନେ ଦେଖ, ଲୋକମାନେ ଦେଖି ଦିଅ। ଚାଲି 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 ଆମେ। ସେ ପାହାଡ଼ରୁ ଏଇ ପାହାଡ଼କେ ଆମେ ଆସୁଛୁ ଏଇଟା। ଏଇଟା ଅଛି। ଆଉ ବାକି ଏଇଟା ଫଟୋ ଫଟୋ ଏଇଟା ସବୁ କେନ୍ତା। କେନ୍ତା ଲାଗୁଛେ? 12 ମାସ ଯେନ୍ତା ସେନ୍ତା ଥିସି। ଅଇଁଠା କଲେ, ଅଇଁଠା କଲେ ପୁରା ମୋଟି ଯାଉଛି। ଏଇଟା ନା ପାନି ପିଉଥିଲି। ବୀର ସୁରେନ୍ଦ୍ର ସାଏ ଯେତେବେଲେ ଆସିଥିଲେ, ହଁ, ହଁ। ସେ ବୁଢ଼ା ରଜା ଆଉ ଆମର ଛତ୍ରପାଳ ମହାପ୍ରଭୁଙ୍କୁ ସେ ଉପାସ କରିଥିଲେ। ଆଉ ଏଇ ଜାଗାରେ ପାନି ପିଉଥିଲେ। ଅଇଁଠା କଲେ ଏଇ ଜାଗାରେ ପାନିଟା ଘୁଚିଯିବା। ଅଇଁଠା ନାଇଁ କଲେ ଏଇଟା ଆସକାଲି 12 ମାସ ଏନ୍ତେ ହେଇଥିବା। ହାତୀ ଭଳିଆ ଦିଶୁଛି ଏଇଟା ଦେଖୁନ୍। ହାତୀ ଭଳିଆ ଦିଶୁଛି। ପୁରା ହାତୀ ଭଳିଆ ଦିଶୁଛି ନା ହୋ? ପୁରା ହାତୀ, ପୁରା ହାତୀ, ପୁରା ବଲବେ। ଦେଖୁନ୍, ଏଟା ଇହାଦେ ପୂଜା ଏଟା ଏଠାନେ ହଉଛେ। ଇହାଦେ ଯେନ୍ ଗଦା ଗଦା ଭଳିଆ ଯେନ୍ ଅଛେ, ଏଟା ଲାଲଟା ଯେନ୍, ଏଠାନେ ଇହାଦେ ଏଟା ପୂଜା କରୁଛନ୍ ଏଟା। ଆମେ ବି ଯିମୁ ହେନ, ପୂଜା କରମୁ, ଜୁହାର ଜୁରି କରମୁ, ଆର୍ ଆମେ ବି ପଲାମୁ ତଲକେ। ଦେଖ, ତଲେ ଏଟା ଆହୁରି ଆସୁଛନ୍, ଦେଖ। ଚାରଟା, ପାଞ୍ଚଟା ପାହାଡ଼ ଡେଇଁକରି ଆସୁଛନ୍, ଚାରଟା ପାହାଡ଼ ପୁରା ଡେଇଁକରି ଆସୁଛନ୍। ଦେଖ, ଖରାରେ ନାଇଁ ଆସ୍ବ, ଯେବେ ବି ଆସ୍ବ, ଖରାରେ ନାଇଁ ଆସ୍ବ, ଭାଲୁ ଆସ୍ବ ପୁରା, ଭଲ ଲାଗ୍ବା ପୁରା। ଭିଉ କେନ୍ତା ଦିଶୁଛେ, ଇନ୍ଦ୍ରଧନୁ ବୋଲେ ପୁରା ଦିଶୁଛେ। ଏଟା ତଲେ ଏଟା ଇନ ପୂଜା କରାହେସି, ଏଟା ପୂଜାରୀ ମାନେ ଇନ ଅଛନ୍ ପୁରା। ଏଟା ପୂଜା ପୂଜି ସରଲା ଆଉ ଭଗବାନକେ ଏଟା ତଲକେ ନଉଛନ୍ ବୋହି କରି ଏଟା। ସୁଟିଂ ବି ଇଆଡ଼େ ହଉଛେ, ଦେଖୁନ୍, ଦେଖୁଥିବେ ଏଟା ପାହାଡ଼ ଚଢ଼ିକରି ଜୁତା ଇଆଡ଼େ ଫାଟି ଗଲାନ ସୁକ୍ରାନ୍ତ ଦାର। ପଥର ଜୁତାର ମାଡ଼ ହଉଛେ ବେଲେ ହେଥିରେ ପଥର ଜିତିଗଲା ଆଉ ଜୁତା ହାରିଗଲା। ଦେଖି ପାରୁଥିବେ, ଗୁଟେ ରସିଟେ ବନ୍ଧା ହେଇଛେ, ଆଡଜଷ୍ଟ କରାହେଇଛେ। ଆଉ ଗୁଟେ ଏଇଟା। ଆଉ ଗୁଟେ ଏଇଟା ନିକଲି ଯାଇଛେ। ଗଲା 400 ଟଙ୍କା। ବିଜୁ ଭାଇ। ଦେଖୁଥିବେ ସୁରେନ୍ଦ୍ର ସାଏଙ୍କର ଗୁମ୍ଫା ଏଇଟା। ବାଘ ଗୁମ୍ଫା ବି କହେସନ୍ ଏଟା। ଲାଇଟ୍, ବଲ୍ ଲାଇଟ୍ ହେଲା କି? ସବେ ଏଟା ଯାଉଛନ୍ ଏଟା। ସିଧା ତଲେ ଏଟା ବାହାରବ ଏଟା ଢୁକଲେ କି। ହଁ। ଭାଇନା। ଏ ବା, ଭିତରେ ଲାଇଟ୍ ମାରିକି ଯାଉଛନ୍ ଦେଖିଆ। ଓ, ଯିମୁ କା ଭାଇନା? ସୁରେନ୍ଦ୍ର ସାଏଙ୍କର ଗୁମ୍ଫା ଏଟା, ଏନ୍ତା ଇନୁ ଭିତରକେ ଢୁକଲେ ତଲେ ବାହାରସନ୍ ଏଟା। ମାନେ ପାଞ୍ଚଟା ରାସ୍ତା ଅଛି। ଗୁମ୍ଫା ବୋଲେ ଗୋଟେ ମହାନଦୀକେ ଯାଇଛେ, ଗୋଟେ ମନ୍ଦିର। ଗୋଟେ ମହାନଦୀକେ ବି ଯାଇଛେ, ଗୋଟେ ମନ୍ଦିରକେ ଯାଇଛେ ଗୁମ୍ଫା। ଆଉ ସେ ଡେବ୍ରିଗଡ଼ ନା କେନ୍? ହଁ। ଏନ୍କେ ଗୋଟେ ଯାଇଛେ। ଇନୁ? ଡେବ୍ରିଗଡ଼ ବି ରାସ୍ତା ଯାଇଛେ। ଯେ ରାସ୍ତା ପୁରା ଅଛି। ହଁ, ବାକି ଲୁଇ ଲୁଇ ଯିବ ହୋ। ସିଆଡ଼ୁ ନା ଯାଇପାର।